ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର। ପହେଲା ମୁଖିଆ ଖବର। ନୂଆପଡ଼ା ବିଧାନସଭା ଉପନିର୍ବାଚନ ନାମାଙ୍କନ ପତ୍ର ଯାଞ୍ଚ ପ୍ରକ୍ରିୟା ହେଲା ଶେଷ, 14 ଜଣଙ୍କର ପ୍ରାର୍ଥୀପତ୍ର କାଏମ। ରାଇଜେ ସମ୍ଭାବ୍ୟ ବର୍ଷା ଆଉ ତାର ମୁକାବିଲା ଲାଗି କୃଷି ବିଭାଗ ତରଫୁ ହେଇଛି ପ୍ରସ୍ତୁତି ବୈଠକ। ଚାଷୀମାନଙ୍କର ଲାଗି ଜାରି ହେଲା ହେଲ୍ପଲାଇନ ନମ୍ବର। ଉଷତ ଉଷ୍ଣାକି ଥି ସାରା ଦେଶେ ପାଲନ କରାଯାଉଛି ଗୋବର୍ଦ୍ଧନ ପୂଜା। ଆଉର୍ ବଙ୍ଗୋପସାଗରନ ହେଇଥିବାର ଲଘୁଚାପର ପ୍ରଭାବ ଥି ଆଏବା ରଏବାର ତକ୍ ରାଜ୍ୟର ଭିନ୍ ଭିନ୍ ଜାଗାନ ଲାଗି ରହେବା ବର୍ଷା। ଏଥର ପୂରା ଖବର। ନୂଆପଡ଼ା ବିଧାନସଭା ଉପନିର୍ବାଚନ ଲାଗି ଆଏଜ୍ ପ୍ରାର୍ଥୀପତ୍ର ଯାଞ୍ଚ ଶେଷ ହେଇଛେ। 14 ଜଣ ପ୍ରାର୍ଥୀଙ୍କର ପ୍ରାର୍ଥୀପତ୍ର କାଏମ ରହିଥିବାର ବେଲେ ପାଞ୍ଚ ଜଣଙ୍କର ପ୍ରାର୍ଥୀପତ୍ର ନାକଚ ହେଇଥିବାର ଜିଲ୍ଲା ରିଟର୍ଣ୍ଣିଂ ଅଧିକାରୀ କହିଛନ୍। ଆକାଶବାଣୀ ସମ୍ବାଦ ବିଭାଗ ତରଫୁ ଇ ବାବଦେ ଶୁନୁନ୍ ଗୁଟେ ରିପୋର୍ଟ। ନୂଆପଡ଼ା ଉପନିର୍ବାଚନ ଲାଗି ବିଜେପି ପ୍ରାର୍ଥୀ ଜୟ ଢୋଲକିଆ, କଂଗ୍ରେସ ତରଫୁ ଘାସିରାମ ମାଝୀ, ବିଜେଡି ପ୍ରାର୍ଥୀ ସ୍ନେହାଙ୍ଗିନୀ ଛୁରିଆ ଆଉ ଓଡ଼ିଶା ଜନତା ପାର୍ଟି ତରଫୁ ଶୁକଧର ଦଣ୍ଡସେନାଙ୍କ ନାମାଙ୍କନ ପତ୍ର କାଏମ ରହିଛେ। ସେଆଡ଼େ ବହୁଜନ ସମାଜ ପାର୍ଟିର ରାଜାରାମ ସାହୁ, ରାଷ୍ଟ୍ରୀୟ ପରିବର୍ତ୍ତନ ଦଳର ସୀତାରାମ ବେହେରା ଆର୍ ତିନ୍ ଜଣ ସ୍ୱାଧୀନ ପ୍ରାର୍ଥୀ ପୁରୁଷୋତ୍ତମ ବେହେରା, କମଲ କୁମାର ଛତ୍ରିଆ ଆଉ ଭୁଜବଲ ଆଡ଼ବଙ୍କର ପ୍ରାର୍ଥୀପତ୍ର ନାକଚ ହେଇଥିବା ଜିଲ୍ଲା ନିର୍ବାଚନ କାର୍ଯ୍ୟାଳୟନୁ ସୂଚନା ମିଲିଛେ। ମୁଖ୍ୟ ରାଜନୈତିକ ଦଳର ଆଠ ଜଣଙ୍କର ସହିତ 11 ଜଣ ସ୍ୱାଧୀନ ପ୍ରାର୍ଥୀ ନାମାଙ୍କନ ପତ୍ର ଦାଖଲ କରିଥିଲେ। ଆଏବା ଶୁକ୍ରବାର ଦିନ ନାମାଙ୍କନ ପତ୍ର ପ୍ରତ୍ୟାହାରର ଶେଷ ତାରିଖ ରହିଛେ। ନଭେମ୍ବର 11 ତାରିଖ ମତଦାନ ହେବା। ନଭେମ୍ବର 14 ତାରିଖ ଥି ଭୋଟ ଗଣତି କରାଯାଇକରି ଫଲାଫଲ ଘୋଷଣା କରାଯିବା। ବିଜେପି, ବିଜେଡି ଆଉ କଂଗ୍ରେସ ତରଫୁ 40 ଜଣ ଲେଖା ତାରକା ପ୍ରଚାରକ ତାଲିକା ଜାରି ହେବାର ଉତରୁ ନିର୍ବାଚନୀ ପ୍ରଚାର ଚାଲିଛେ। ନୂଆପଡ଼ା ବିଧାନସଭା ଉପନିର୍ବାଚନ ଥି 2,48,256 ଜଣ ଭୋଟର ନିଜର ମତାଧିକାର ସାବ୍ୟସ୍ତ କରବେ। ସେମାନଙ୍କର ଭିତରେ 1,22,103 ଜଣ ପୁରୁଷ ଆଉ 1,26,132 ଜଣ ମହିଳା ଭୋଟର ଅଛନ୍। ନୂଆପଡ଼ା ବିଧାନସଭା କ୍ଷେତ୍ରନ 358ଟା ମତଦାନ କେନ୍ଦ୍ର ଥି ଆଏବା ମାସ 11 ତାରିଖ ଦିନ ଭୋଟ ଗ୍ରହଣ କରାଯିବା। ଯେନ୍ ବୁଥ୍ନ 1200ନୁ ଅଏତକା ଭୋଟର ଅଛନ୍, ସେ ସବୁ ଜାଗାମାନକେ 56ଟା ଅଏତକା ନୂଆ ବୁଥ୍ କରାଯାଇଛେ। ଗେଜେଟ୍ ବିଜ୍ଞପ୍ତି ଅନୁସାରେ ମାଓ ପ୍ରଭାବିତ ଇଲାକାନ ଥିବା 46ଟା ବୁଥ୍ନ ସକାଲର 7ନୁ ଉପରବେଲାର 4 ବଜେ ତକ୍ ମତଦାନ ଲାଗି ସମୟ ଧାରିଜ କରାଯାଇଛେ। ସେନ୍ତା ଅଲଗା ବୁଥ୍ମାନକେ ବେଲବୁଡ଼ର 5 ବଜେ ତକ୍ ଭୋଟ ଗ୍ରହଣ କରାଯିବା। ଉପନିର୍ବାଚନ ବାବଦ କେନ୍ସି ଅଭିଯୋଗ ଲାଗି ସାଧାରଣ ପର୍ଯ୍ୟବେକ୍ଷକ ଯୋଗାଯୋଗ ନମ୍ବର 9078752452 ଜାରି କରାଯାଇଛେ। ଇତାର ସହିତ ବ୍ୟକ୍ତିଗତ ଭାବେ ନୂଆପଡ଼ା ସର୍କିଟ ହାଉସ୍ ଠାନେ ସକାଲର 11ନୁ ମଇଦାନର 12 ବଜେ ଭିତରେ ଭେଟି ପାରବେ। ଆକାଶବାଣୀ ସମ୍ବାଦ ବିଭାଗ ତରଫୁ ସୁପ୍ରୀତି ମିଶ୍ର। ସମ୍ଭାବ୍ୟ ବର୍ଷା ଆଉ ତାର ମୁକାବିଲା ଲାଗି କୃଷି ବିଭାଗର ଗୁଟେ ପ୍ରସ୍ତୁତି ବୈଠକ ପ୍ରମୁଖ ଶାସନ ସଚିବ ଅରବିନ୍ଦ ପାଢ଼ୀଙ୍କର ଅଧ୍ୟକ୍ଷତା ଥି ଆଏଜ୍ ହେଇଯାଇଛି। ପାଣିପାଗ ବିଭାଗର ସୂଚନା ଅନୁସାରେ ଏବ୍ ତକ୍ ରାଇଜେ ସମ୍ଭାବ୍ୟ ବାତ୍ୟାକେ ନେଇକରି କେନ୍ସି ପ୍ରକାର ସୂଚନା ନାଇଁନ। ହେଲେ ଦକ୍ଷିଣ ପଶ୍ଚିମ ମୌସୁମୀ ଫିରିଥିବାରନୁ ରାଇଜେ କିଛି ଜାଗାନ ବର୍ଷା ହେବାର ସମ୍ଭାବନା ରହିଛି। ଖାସ୍ କରି ସମୁଦ୍ର ଖଣି ଇଲାକାନ ବିଜଲି ଘଡ଼ଘଡ଼ି ସାଙ୍ଗେ ବର୍ଷା ହେବା, ସେଥିର୍ ଲାଗି ଚାଷୀମାନଙ୍କୁ ପାଣିପାଗ ବିଭାଗର ପରାମର୍ଶକେ ମାନବାର ଲାଗି ଶ୍ରୀ ପାଢ଼ୀ ଅନୁରୋଧ କରିଛନ୍। ଚାଷୀମାନେ କେନ୍ସି ପ୍ରକାରର ଭୁଲ ତଥ୍ୟ ଶୁନିକରି ନାଇଁ ଡରବାରକେ ବିଭାଗ ତରଫୁ ପରାମର୍ଶ ଦିଆଯାଇଛି। ଦରକାର ପଡ଼ଲେ 155333 ନମ୍ବର ଥି ଯୋଗାଯୋଗ କରବାର ସହିତ ପାଖର ଆଞ୍ଚଲିକ ଗବେଷଣା କେନ୍ଦ୍ରର କୃଷି ଅଧିକାରୀମାନଙ୍କର ସାଙ୍ଗେ ବିଲ୍ ଯୋଗାଯୋଗ କରିପାରବେ ବୋଲି କୁହାଯାଇଛି। ରାଜ୍ୟ ସରକାର ସାର୍ ସଙ୍କଟ ଦୂର କରବାର ସହିତ ରାସାୟନିକ ସାର୍ ବଦଲେ ଜୈବିକ ଚାଷକେ ତହକାବାର ଲାଗି ଧରତୀ ମାତା ବଚାଓ ଅଭିଯାନ କାର୍ଯ୍ୟକାରୀ କରାଯିବାର ଲାଗି ଜିଲ୍ଲାପାଳମାନଙ୍କୁ ନିର୍ଦ୍ଦେଶ ଦେଇଛନ୍। କୃଷି ବିଭାଗର ପ୍ରମୁଖ ସଚିବ ଅରବିନ୍ଦ ପାଢ଼ୀଙ୍କର ସୂଚନା ଅନୁସାରେ ଜୈବିକ ସାର୍ ବ୍ୟବହାରକେ ଗୁରୁତ୍ୱ ଦେବାର ଲାଗି ଜିଲ୍ଲା ସ୍ତରନ ତ୍ରିସ୍ତରୀୟ କମିଟି ଗଠନ କରବାରକେ କୁହାଯାଇଛି। ପଞ୍ଚାୟତ ସ୍ତର ଥି କମିଟି ଗଠନ ଆଉ ତଦାରଖ ସମିତି ଲାଗି ନିର୍ଦ୍ଦେଶ ଦିଆଯାଇଛି। ଜିଲ୍ଲା ସ୍ତରୀୟ କମିଟି ସବୁନୁ ଅଧିକା ରାସାୟନିକ ସାର୍ ବ୍ୟବହାର ହେଉଥିବା 100ଟା ଗ୍ରାମ ପଞ୍ଚାୟତକେ ଚିହ୍ନଟ କରବେ। ଜୈବିକ ସାର୍କେ ତହକାବାର ଲାଗି ରାଜ୍ୟ ସରକାର ଆଘନୁ ବଳଭଦ୍ର ଜୈବିକ ଚାଷ ମିଶନ କାର୍ଯ୍ୟକ୍ରମ ଜାରି ରଖିଛନ୍। ଇ କମିଟି ସାର୍ ଚୁରାଚାଲାଣ ଆଉ କଲାବଜାରୀ ଉପରେ ନଜର ରଖବେ। ଇତାର ଛଡ଼ା ମାସିକିଆ ସମୀକ୍ଷା କରିକରି ଭିନ୍ ଭିନ୍ ସମସ୍ୟାର ସମାଧାନ କରବେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 26 ତାରିଖ ରବିବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୁକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 127 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ଇଥିର୍ ଲାଗି ପ୍ରଧାନମନ୍ତ୍ରୀ ସାଧାରଣ ଲୁକର ମତାମତ ମାଗିଛନ୍। ଲୁକେ ନମୋ ଆପ୍ ଆର୍ ମାଇ ଗଭ୍ ପୋର୍ଟାଲ ଥି ସେମାନଙ୍କର ମତାମତ ଦେଇପାରବେ। ଇତାର ଛଡ଼ା 1800117800 ଡାଏଲ କରିକରି ନିଜେ ନିଜର ମତାମତ ରେକର୍ଡ କରିପାରବେ। 1922 ନମ୍ବରକେ ମିସ୍ଡ କଲ୍ ଦେଇକରି ଏସ୍ଏମ୍ଏସ୍ ଜରିଏ ଆଏବା ଶୁକ୍ରବାର ତକ୍ ନିଜର ମତାମତ ଦେଇପାରବେ। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ, ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ବି ଇତାର ସିଧା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷାଥି ଇତାର ପ୍ରସାରଣ କରାଯିବା। ଆପଣମାନେ ଖବର ଶୁଣୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ସାରା ଦେଶେ ଆଏଜ୍ ଗୋବର୍ଦ୍ଧନ ପୂଜା ପାଲନ କରାଯାଉଛେ। ଭଗବାନ ଶ୍ରୀକୃଷ୍ଣ ଗୋପପୁରବାସୀଙ୍କୁ ଜବର ବର୍ଷାର ପ୍ରକୋପନୁ ରକ୍ଷା କରବାର୍ ଲାଗି ନିଜର ଡେବ୍ରି ହାତର ଚିନି ଆଙ୍ଗ୍ଠିଥି ଗୋବର୍ଦ୍ଧନ ପର୍ବତକେ ଉଠେଇକରି ସମକୁ ଆଶ୍ରୟ ଦେଇଥିଲେ। ବୁଧ ମାସର ଅନ୍ଧାର ପଖର ତ୍ରୟୋଦଶୀ ତିଥିନ ଶ୍ରୀ ବିଗ୍ରହମାନଙ୍କର ଗିରି ଗୋବର୍ଦ୍ଧନ ବେଶ କରାଯାଏସି। ଇ ବେଶଥି ମହାପ୍ରଭୁ ଜଗନ୍ନାଥ ଗୋବର୍ଦ୍ଧନ ପାହାଡ଼କେ ଧରିଥିବାର ଦେଖବାର୍କେ ମିଲସି। ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ପବିତ୍ର ଗୋବର୍ଦ୍ଧନ ପୂଜାର ଶୁଭେଚ୍ଛା ଜନେଇକରି ରାଜ୍ୟବାସୀଙ୍କର ଭଲ୍ ସ୍ୱାସ୍ଥ୍ୟ ଆଉ ସମୃଦ୍ଧିର କାମନା କରିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଇ ଅବସରେ ସମକୁ ଶୁଭେଚ୍ଛା ଜନେଇଛନ୍। ଭଗବାନ ଶ୍ରୀକୃଷ୍ଣଙ୍କର କରୁଣାନୁ ସମକର ଜୀବନଥି ସୁଖ, ଶାନ୍ତି, ସମୃଦ୍ଧି ଭରିଯାଉ ବୋଲି ଶ୍ରୀ ମାଝୀ କହିଛନ୍। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଶୁଭେଚ୍ଛା ଜନେଇକରି କହିଛନ୍, ଇ ପବିତ୍ର ପର୍ବ ଆମକୁ ଗୋବଂଶ ଆଉ ପ୍ରକୃତିର ସଂରକ୍ଷଣ ଲାଗି ପ୍ରେରଣା ଦେସି। ଜୀବନନ ସନ୍ତୁଲନ ବଜାୟ ରଖିକରି ସମୃଦ୍ଧି ଆଡ଼କେ ପ୍ରେରଣା ଦଉଥିବା ଇ ପୂଜା ସମକର ଜୀବନଥି ସମୃଦ୍ଧି ଆନିଦଉ। ବୌଦ୍ଧ ଜିଲ୍ଲା କାଲେଶ୍ୱର, ନାରାୟଣପୁର, କଣ୍ଟାମାଲ, ଉଦୟପୁର, ତେନ୍ତୁଳିଖୁଣ୍ଟି, ମୁଚେଲପଦର ସହିତେ ଅଲଗା ଗାଁନ ଅନ୍ନର ପାହାଡ଼ଥି ଶ୍ରୀ ରାଧାକୃଷ୍ଣଙ୍କର ଚଳନ୍ତି ପ୍ରତିମା ବିରାଜମାନ ହେଇକରି ଗିରି ଗୋବର୍ଦ୍ଧନ ପୂଜା କରାଯାଇଛେ। ରାଜା ରାଜୁଡ଼ା ଅମଲନୁ ଜିଲ୍ଲାର ଭିନ୍ ଭିନ୍ ଇଲାକାନ ରୀତିନୀତି ଅନୁସାରେ ଇ ପୂଜା କରାଯାଉଛେ। ଯୁକ୍ତ ଦୁଇ ନାଁ ଲେଖା ଲାଗି ଇ ଶିକ୍ଷା ବଛରେ 3 ନମ୍ବର ଖେପେ ମୋଟ 10,576 ଜଣ ଆବେଦନକାରୀଙ୍କୁ ବଛାଯାଇଛି। ସେମାନଙ୍କର ଭିତରୁ 8587 ଜଣ ନୂଆ ଆବେଦନକାରୀ ଅଛନ୍। କଲାଥି ସବୁନୁ ଏତକା 6594 ଜଣକୁ ବଛାଯାଇଛି। ସେନ୍ତା ବିଜ୍ଞାନଥି 2439 ଜଣ, ସଂସ୍କୃତଥି 946 ଜଣ, ବାଣିଜ୍ୟଥି 416 ଜଣ ଆଉ ଧନ୍ଦାମୂଲକ ଶିକ୍ଷାଥି 191 ଜଣ ଛାତ୍ରଛାତ୍ରୀଙ୍କୁ ବଛାଯାଇଛି। ବିଶ୍ୱ ପରିବେଶ ସଂଗଠନ କ୍ଷେତ୍ରଥି ଭାରତ ଗୁଟେ ଉଲ୍ଲେଖନୀୟ ମାଇଲଖୁଣ୍ଟା ହାସଲ କରିଛେ। ମୋଟ ଜଙ୍ଗଲ କ୍ଷେତ୍ରଫଳ ହିସାବେ ଭାରତ ବିଶ୍ୱସ୍ତରନ 9 ନମ୍ବର ଠାନକେ ଯାଇଛେ। ଇଣ୍ଡୋନେସିଆର ବାଲିଠାନେ ଖାଦ୍ୟ ଆଉ କୃଷି ସଂରକ୍ଷଣ ତରଫୁ ବାହାରିଥିବା ବିଶ୍ୱ ବନ ସମ୍ପଦ ମୂଲ୍ୟାଙ୍କନ 2025 ରିପୋର୍ଟଥି ଇଟା ଉଲ୍ଲେଖ କରାଯାଇଛେ। କେନ୍ଦ୍ର ଜଙ୍ଗଲ ଆର୍ ଜଳବାୟୁ ପରିବର୍ତ୍ତନ ପରିବେଶ ମନ୍ତ୍ରୀ ଭୂପେନ୍ଦର ଯାଦବ କହିଛନ୍, ଇ ସଫଳତା ବନୀକରଣ, ଜଙ୍ଗଲ ସୁରକ୍ଷା ଆଉ ସମ୍ପ୍ରଦାୟ ନେତୃତ୍ୱ କ୍ଷେତ୍ରଥି କେନ୍ଦ୍ର ସରକାରଙ୍କର ନୀତି ଆଉ କାର୍ଯ୍ୟକ୍ରମକେ ପ୍ରତିଫଲିତ କରୁଛେ। ଆଘନୁ ଇ ମୂଲ୍ୟାଙ୍କନଥି ଭାରତ 10 ନମ୍ବରନୁ 9 ନମ୍ବରକେ ପହଞ୍ଚିବାରଟା ଗୁଟେ ବଡ଼ ସଫଳତା ବୋଲି ସେ କହିଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦୀଙ୍କର ତରଫୁ କାର୍ଯ୍ୟକାରୀ ହେଉଥିବାର ଏକ ପେଡ଼ ମାଁ କେ ନାମ ଅଭିଯାନ ବାବଦେ ମନ୍ତ୍ରୀ ଶ୍ରୀ ଯାଦବ କହିଛନ୍, ସାରା ଦେଶେ ଇଟା ଗୁଟେ ଜନ ଆନ୍ଦୋଳନ ହେବାର ସହିତେ ପରିବେଶକେ ସବୁଜ ଆଉ ସ୍ୱଚ୍ଛ ରଖବାର୍ଥି ସାହାଯ୍ୟ କରୁଛେ। କେନ୍ଦ୍ର ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରଣାଳୟ ତରଫୁ ଦେଶର ଭିନ୍ ଭିନ୍ ଜାଗାନ ମୋଟ 6,06,000ନୁ ଏତକା ଅଂଶଗ୍ରହଣକାରୀଙ୍କୁ ସିପିଆର୍ ତାଲିମ ଦିଆଯାଇଛେ। ସାଧାରଣ ଲୋକର ଭିତରେ ଇ ବାବଦେ ସଚେତନତା ବଢ଼ାବାର ଉଦ୍ଦେଶ୍ୟଥି ମନ୍ତ୍ରଣାଳୟ ତରଫୁ 13ନୁ 17 ତାରିଖ ତକ୍ ସାରା ଦେଶେ ସିପିଆର୍ ସଚେତନତା ସପ୍ତାହର ଆୟୋଜନ କରାଯାଇଥିଲା। ମାଇ ଗଭ୍ ପ୍ଲାଟଫର୍ମ ଜରିଏ 79,000ନୁ ଏତକା ନାଗରିକ ଡିଜିଟାଲ ଶପଥ ନେଇକରି ସିପିଆର୍ ବାବଦେ ସଚେତନତା ବଢ଼େଇଛନ୍। ରାଏଜ୍ୟେ କାରଖାନାମାନକେ ସୁରକ୍ଷିତ କାର୍ଯ୍ୟସ୍ଥଳୀ ଆଉ ଶ୍ରମିକମାନକର ସୁରକ୍ଷାକେ ସରକାର ପ୍ରାଥମିକତା ଦେଉଥିବାନୁ ଶ୍ରମ ଆଉ କର୍ମଚାରୀ ରାଜ୍ୟ ବୀମା ବିଭାଗର ମଞ୍ଜୁରୀଥି କାରଖାନା ଆଉ ବାଷ୍ପିତ୍ର ନିର୍ଦ୍ଦେଶାଳୟ ତରଫୁ ଭିନ୍ ଭିନ୍ ସୁରକ୍ଷା ବାବଦ ପ୍ରସଙ୍ଗ ଉପରେ ତାଲିମ କାର୍ଯ୍ୟକ୍ରମମାନ କରାଯାଉଛେ। ରାଏଜ୍ୟେ ପାୱାର ପ୍ଲାଣ୍ଟମାନକେ ସୁରକ୍ଷିତ ଚଲନ, ଦେଖରେଖ ଆଉ ମରାମତିକେ ନଜରଥି ରଖିକରି ଆଏଜ୍ ରାଜ୍ୟ ଶ୍ରମ ପ୍ରତିଷ୍ଠାନ ତରଫୁ ପ୍ରତିଷ୍ଠାନ ସମ୍ମିଳନୀ କକ୍ଷନ ହାଇ ପ୍ରେସର ୱେଲ୍ଡିଂ ବାବଦେ ସୁରକ୍ଷା ଆଉ ଗୁଣବତ୍ତା ଶୀର୍ଷକ ବିଷୟ ଉପରେ ଗୁଟେ ରାଜ୍ୟସ୍ତରୀୟ ତାଲିମ କର୍ମଶାଳା ହେଇଯାଇଛେ। ଆଏଜ୍ ସକାଲ ବେଲା ରାଜ୍ୟ ଶ୍ରମ ଆଉ କର୍ମଚାରୀ ରାଜ୍ୟ ବୀମା ବିଭାଗର ଅତିରିକ୍ତ ସଚିବ ରାଜେଶ ଅଗ୍ରୱାଲ କର୍ମଶାଳାକେ ଉଦ୍ଘାଟନ କରିକରି କାରଖାନାମାନକେ ସୁରକ୍ଷାକେ ଅଗ୍ରାଧିକାର ଦିଆଯିବା ବୋଲି କହିଥିଲେ। ସିଆଡ଼େ ପ୍ରତିଷ୍ଠାନ ତରଫୁ ତାଲିମ ପାଇଥିବା 100 ଝନ ଭିନ୍ ଭିନ୍ ବର୍ଗର କାରଖାନାର ଅଧିକାରୀମାନକୁ ଉଦଯାପନୀ ସଞ୍ଜେ ପ୍ରମାଣପତ୍ର ଦିଆଯାଇଥିଲା। ବୌଦ୍ଧ ବ୍ଲକ କାର୍ଯ୍ୟାଳୟନ ଭୀମଭୋଇ ଭିନ୍ନକ୍ଷମ ସାମର୍ଥ୍ୟ ଶିବିର ହେଇଯାଇଛେ। ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଇତାକେ ଉଦ୍ଘାଟନ କରିଥିଲେ। ଶିବିରଥି ପଞ୍ଜୀକରଣ କରାଯାଇଥିବା 414 ଜଣ ରୋଗୀଙ୍କର ପରୀକ୍ଷା କରାଯାଇକରି ଭିନ୍ନକ୍ଷମ ପ୍ରମାଣପତ୍ର ଦିଆଯାଇଥିଲା। ଦକ୍ଷିଣ ପଶ୍ଚିମ ବଙ୍ଗୋପସାଗର ଉପରେ ହେଇଥିବା ଲଘୁଚାପ ଆଏଜ୍ ଅବପାତରେ ବଦଲିବାର ସମ୍ଭାବନା ରହିଛେ। ଇଟା ପଶ୍ଚିମ ଆଉ ଉତ୍ତର ପଶ୍ଚିମ ଦିଗେ ତାମିଲନାଡୁ, ପୁଡୁଚେରୀ ଆଉ ଦକ୍ଷିଣ ଆନ୍ଧ୍ରପ୍ରଦେଶ ଆଡ଼କେ ଯିବାର ସହିତ ଏତକା ଘନୀଭୂତ ହେବା ବୋଲି ପାଣିପାଗ ବିଭାଗ ତରଫୁ ଅନୁମାନ କରାଯାଇଛେ। ଇତାର ପ୍ରଭାବଥି ଆଏବାର ରଏବାର ତକ୍ ରାଏଜ୍ୟେ କମ୍ନୁ ମଧ୍ୟମ ଧରଣର ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ତାର ଉତ୍ତର ବଙ୍ଗୋପସାଗରନ 26 ଆଉ 29 ତାରିଖ ଦୁଇଟା ଲଘୁଚାପ ହେବାର ସମ୍ଭାବନା ରହିଛେ। ଆଏବା 24 ଘଣ୍ଟା ଭିତରେ ଘଡ଼ଘଡ଼ି ସାଙ୍ଗେ ବର୍ଷା ଲାଗି 13ଟା ଜିଲ୍ଲାକେ ପାଣିପାଗ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ନୂଆପଡ଼ା ବିଧାନସଭା ଉପନିର୍ବାଚନ ନାମାଙ୍କନ ପତ୍ର ଯାଞ୍ଚ ପ୍ରକ୍ରିୟା ହେଲା ଶେଷ, 14 ଜଣଙ୍କର ପ୍ରାର୍ଥୀପତ୍ର କାଏମ। ଉସତ୍ ଉଷୁନାକିତି ସାରା ଦେଶେ ପାଲନ କରାଯାଇଛେ ଗୋବର୍ଦ୍ଧନ ପୂଜା। ଆଉର୍ ବଙ୍ଗୋପସାଗରନ ହେଇଥିବା ଲଘୁଚାପର ପ୍ରଭାବ ଥି ଆଏବା ରଏବାର ତକ୍ ରାଜ୍ୟର ଭିନ୍ ଭିନ୍ ଜାଗାନ ଲାଗି ରହେବା ବର୍ଷା। ଆଜିର୍ ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।